ଆଜି ଆମେ ମୂଲା ହାର୍ଭେଷ୍ଟିଂ କରିଛୁଁ। ଆଉ ବୁଡ଼ା ମୂଲା ଦେଖୁନ୍, ବଡ଼ ବଡ଼ ହେଇଯାଇଛେ। ଆର୍ ଏଇଟା 40ରୁ 45 ଦିନର ମୂଲା ଏ। ଆଉ ମୂଲା ଆଜ୍ ମାର୍କେଟକେ ଯିବା। ତ ବର୍ଷା ପାଗରେ ମୂଲା ଚାଷ କରାହେଇଥିଲା, କିନ୍ତୁ ମୂଲାଟା ବହୁତ କମ୍ ଆକାରଲା, ଯେହେତୁ ପଚିଗଲା। ଆଉ ଯଦି ନାଇଁ ପାଚି, ନାଇଁ ପଚିଥିତା ବୋଲେ ଆହୁରି ବି ଭଲ୍ ହେଇଥିତା। କିନ୍ତୁ ବହୁତ କମ୍ ହେଇଛେ, କିନ୍ତୁ ବହୁତ ମୋଟା ମୋଟା ମୂଲା ହେଇଛେ। ଆଉ ମୂଲାଟା ବହୁତ ସୁଆଦିଆ ହେଇଛେ। ଯେନ୍ମାନେ ଖାଉଛନ୍, ସେମାନେ ହିଁ କହୁଛନ୍ ଯେ ପରଫେକ୍ଟ ହେଇଛେ ବୋଲିକିରି। ଆଉ ଇ ମୂଲା 20 ଟଙ୍କା ବିଡ଼ା କରାହେଇଛି, ଯେହେତୁ ଯେନ୍ ହିସାବରେ ଖର୍ଚ୍ଚା ହଉଛି, ଯେନ୍ ହିସାବରେ ଚାଷ କରାଯାଉଛି, ମୂଲା କି ଯଦି 10 ଟଙ୍କା ବିକିଲେ ନାଇଁ ପୋଷେ। ତେଣୁକରି ଆମେ 20 ଟଙ୍କା ବିଡ଼ା କରିଛୁ। ଆଉ ଆଜି